ନମସ୍କାର, ମୁଇଁ ହେଉଛେଁ ଶୁଭା, ଆଉ ଇଏ ହେଉଛେ ରାଜକୁମାର, ଯେନ୍ଟା କି ଆମର୍ ଦଣ୍ଡବ୍ରତ ଷ୍ଟାର୍ଟିଂ ହେବା ମାର୍ଚ୍ଚ ମାସର 28 ତାରିଖ। 28 ତାରିଖ ହେଦିନ ପଡୁଛେ ଶୁକ୍ରବାର ଦିନ। ଆମର୍ ଯେନ୍ଟା କି ରଙ୍ଗିଆ ଟିକରା ଦଣ୍ଡ ପାର୍ଟି ଯିମା ସଭେ ନାଚିକେ। ଇ ବର୍ଷ ହେଉଛେ 28 ତାରିଖ ଦିନ, ଶୁକ୍ରବାର ଦିନ ଆମେ ଆମର୍ ରଙ୍ଗିଆ ଟିକରା ଗ୍ରାମରେ ଦଣ୍ଡ ନୃତ୍ୟ ଫାଷ୍ଟ କରି ହେଦିନ ହେବା। 27 ତାରିଖ ଆକ୍ଚୁଆଲି ଆମେ ମନ୍ଦିରକେ ପଲେଇ ଯିମୁ ସବୁ ପିଲାମାନେ, ଯେତେ ବି ପିଲାମାନେ। ଇ ବର୍ଷ ଆମେ ତ 27ଟା ପିଲା ଥିଲୁ, ଏତକା ଇ ବର୍ଷ ନୂଆ ପାଞ୍ଚଟା ପିଲା, ନୂଆ ପାଞ୍ଚ ଛଅଟା ପିଲା ଆସିଛନ୍, ଏଡ୍ ହେଇଛନ୍। ସେମାନେ ଆକ୍ଚୁଆଲି ରୁଲ୍ କରା ପିଲାମାନେ ଅନ୍ତ, ବାକି ସେମାନକେ ରିହର୍ସାଲ ପତର କରାବାର୍କେ ବି ନାଇଁ ପଡ଼େ। ଆଉ ଆମେ ଭାବୁଛୁଁ ସବୁ ବର୍ଷ ଯେନ୍ତା ହେସି, ଇ ବର୍ଷ ବି ହେତାନୁ ଆଗକେ ଟିକେ ବଢ଼ମା ବୋଲି ଭାବୁଛୁଁ ଇଟା। ଅଧିକା ଟିକେ କିଛି ହେଇପାରବା କହିକିରି ଆଶା କରିଛୁଁ। ଆପଣମାନଙ୍କର ଯଦି ସପୋର୍ଟ ଥିବା ବେଲେ ଆମର୍ ପାର୍ଟିର ନାଁ ସବୁବେଲେ ଏନ୍ତା ହିଁ ଉଡ଼ୁଥିବା। ଆପଣମାନେ ଯଦି ସପୋର୍ଟ କରବେ ହେଲେ, ଭଲ ପାଇବା ଦେବେ ଆମକେ, ସ୍ନେହ ମମତା କରବେ, ସବକେ ଭାବୁଥିବେ ଭଲ୍ ବୋଲିକିରି ହେଲେ ଆମେ ଆଗକେ ବଢ଼ି ପାରମା ତୁମର ଲାଗିକିରି। ଆଉ ଗୁଟେ କଥା ନି ଭୁଲବେ, ରଙ୍ଗିଆ ଟିକରା ଦଣ୍ଡ ଯେନ୍ଟା କି ଆଜକା 4 ବରଷ, ଇ ବର୍ଷ ହେଲେ 4 ବରଷ ହେଇଯିବା। 4 ବରଷ ତ ହେଇଯିବା, ଲେକିନ୍ କେନ୍ତା ଲାଗ୍ସି ଆପଣମାନଙ୍କୁ ରଙ୍ଗିଆ ଟିକରା ଦଣ୍ଡ ପାର୍ଟି ଦେଖବାର୍କେ, ଭଲ୍ ଲାଗ୍ସି କି ନାଇଁ ଲାଗେ, ଇ ବିଷୟରେ ବି ଟିକେ କମେଣ୍ଟ କରବେ। ଆର୍ ଯାହାକେ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ଟେ କରବେ, ସବସ୍କ୍ରାଇବଟେ କରିକିରି ସେୟାର ଜରୁର କରବେ, ହେଲା। ଆଉ ଆମର୍ ଆକ୍ଚୁଆଲି ପ୍ରୋବ୍ଲେମ୍ କାଣା କହେବି, ଆକ୍ଚୁଆଲି ଆମେ ପିଲାମାନେ ଟିକେ ଦୂରର ଦୂରର ଅଛନ୍, ଭଲସେ ବି ଟିକେ ଏଇ ବର୍ଷ ତ ଲଗଭଗ ପିଲା 10ଟା କେତେ ଧରିନିଅ ବାହାରୁ ଆସୁଛନ୍, ଏ କରୁଛନ୍, ବେଲେ ଆମେ ଯେତେ ଅଛୁଁ ଆମର୍ ଇ ପାଖର ଆଖର ପିଲାମାନେ ସବୁ ରିହର୍ସାଲ ପତର କରୁଛୁଁ। ଆର୍ ଯେନ୍ଟା ଆମେ ଇ ବର୍ଷ ଯେନ୍ତା ବି ହଉଛେ କମ୍ ବେଶୀ କରିକିରି ଚଲଉଛୁଁ, ଏ କରୁଛୁଁ। ଆର୍ ପିଲାମାନେ ଇ ବର୍ଷ ଆସବେ ସବୁ, ଲଗଭଗ 22-23 ତାରିଖନୁ ପିଲାମାନେ ସବୁ ଆସିଯିବେ, ହେଲା। ଆର୍ ଯେନ୍ ଆମେ 3-4 ଦିନଟା ଯେନ୍ ଆମର୍ ପାଖେ ଯେନ୍ ଟାଇମ୍ ମିଲବା ନା, ହେଦିନ ସବୁ ବସ୍ମା, ମିଟିଂଟେ ପହେଲେ କର୍ମା, ରିହର୍ସାଲ ପତର ଟିକେ କର୍ମା, ଆଉ ସେନୁ ଆମର୍ ଆଖଡ଼ା ଷ୍ଟାର୍ଟିଂ କର୍ମା। ଆଉ ଭିଡ଼ିଓ ମାନେ ତ ଯେନ୍ତା ଯିସି ହେନ୍ତା ଯିବା। ଇ ବର୍ଷ ଫେର୍ ପୁରା ଭରପୁର ଭିଡ଼ିଓ ଦେମା, ଏ କର୍ମା, ଦେଖବ ଭିଡ଼ିଓ ଭୁଲବନି। ଆଉ ଯିଏ ବି ଯେନ୍ ମାନେ ବି ଯଦି କାହାର ଯଦି ଦଣ୍ଡ କରାବାର ଅଛେ କି ମାନସିକ ପତର ଅଛେ କରାବାର ଲାଗି, କି କିଛି ବି ଯଦି କରବାର ଅଛେ, ପୂଜା ପାଠ ଯଦି କରାବାର ଅଛେ, ଦଣ୍ଡ ବିଷୟରେ ନେଇକରି କି କିଛି ମନସ୍କାମନା ମନ ଭିତରେ ପାଞ୍ଚିଛ, ସେଟାକେ ବି ଯଦି ପୂଜା କରାବାର ଲାଗି ଯଦି ଚାହୁଁଛ, ଭଗବାନ ଶିବଙ୍କର ଆଶୀର୍ବାଦ ନୁ ତମର ସବୁ ଶୁଭ ମଙ୍ଗଳ ହେବା। ଆଉ ଇ ଆମର୍ ରଙ୍ଗିଆ ଟିକରା ଦଣ୍ଡକେ ସଭେ ଭଲ୍ ପାଇବା ଦେଉନ୍।